ନମସ୍କାର ଦର୍ଶକ ବନ୍ଧୁ, ଆଜି ଆମେ ଧାନ ଭିରି ଆଇଛୁଁ ଆମର୍ ବାଲିପଟାକେ। ବାଲିପଟାରେ ବି ଆମର୍ ଜମି ଅଛେ। ଇଟା ଆମର୍ ସହି ଯେତେବେଲେ ଦେଖ, ଇଆଡ଼େ ଦେଖି ଦଉନ୍ ଟିକେ ଆଜ୍ଞା। ଆମର୍ ସହିଟା ଯେତେବେଲେ ଆମର୍ ଧାନ ବି ବୁନିଥିଲେ, ଆର୍ ଆପଣମାନେ ମତେ କମେଣ୍ଟ କରି କହିଥିଲେ, ଆଜ୍ଞା, ଧାନ ବୁହା, ଧାନ କଟା କେନ୍ତା ନାଇଁ ଛାଡ଼ବ ଯେ, ଧାନ ଟିକେ ଭିରୁଛୁଁ ଇଟା। ଆଉ ଦେଖୁନ୍, ଇଟା ଆପଣମାନେ ଭଲ୍ ପାଇବାଟା ନି ଭୁଲବେ, ଭଲ୍ ପାଇବା ଟିକେ ଦେଇଥିବେ। ସାର୍, ଇଆଡ଼େ ଟିକେ ଦେଖୁନ୍, ଇଆଡ଼େ ଦେଖ ସହି, ଇଆଡ଼େ ଦେଖୁନ୍, ଆମର୍ ସହି ଦୁଇଟାକେ ଦେଖୁନ୍ ଟିକେ। ଇନୁ ଦେଖୁନ୍। ସହି, ଟିକେ ହାତ ହଲେଇ ଦିଅ। କହ ଟିକେ, କାଣା ଦୁଇ ପଦ୍ କହ। ଆରୁ ଆପଣମାନେ ଦେଖବାର୍ ଲାଗି ନି ଭୁଲବେ ଆମର୍ ସହିକେ ଆରୁ ଆମର୍ ପିଲାମାନଙ୍କୁ। ଆଜ୍ଞା? ହଏ, ଆମର୍ ମତେ ବି ହୋ। ହଏ। ଦେଖବାରଟା ନି ଭୁଲବେ। ତୋର କ୍ୟାମେରାଟେ କିନି ଦିଅ। ଧାନ ଭିରି ଆଇଛୁଁ ଆଜ୍ଞା, ଦେଖୁନ୍। ଆଉ ବହୁତ ମାତ୍ରାରେ ଆଜି ଲୋକମାନେ ଆଇଛନ୍। ଆର୍ ଜାନୁଛନ୍ ତ ଆଜ୍ଞା, ଆମେ ତ ଚାଷୀ ଘରର୍ ପିଲା। ଏଇଟା ଗୁଟେ ଆପଣ ଚିହ୍ନିଥିବେ, ଆମର୍ ସାଙ୍ଗେ ଯାଏସନ୍ ଯେ ଆଜ୍ଞା, ଟିକେ ବରା ଟିକେ ଧରିକି ନାଚ। ଏ ଦେଖୁନ୍, ଏଇଟା ଧାନ ଭିରି ଆଇଛୁଁ ବଲ। ଧାନ ଭିରି ଆଇଛୁଁ। ହଁ, ଯାହା ବି ହଉ। ଆଉ ଏଇଟା ସବୁ ଆଜି ଆପଣମାନେ ମତେ କମେଣ୍ଟ କରି ବି କହିଥିଲେ, ପହ୍ଲା ରୁଆଟା ଛାଡ଼ସ, ଆର୍ ଧାନ ଭିରାଟା କେନ୍ତା ନାଇଁ ଛାଡ଼, ଧାନ କଟାଟା ବୋଲିକିରି ମୋର୍ ଭାଇମାନେ କହିଥିଲେ। ଆର୍ ଆମର୍ ସହିକେ ଟିକେ ଦେଖାମା। କିଛି ଦୁଇ ପଦ୍ କହେବେ ଦାଦା, କିଛି ଦୁଇ ପଦ୍ କହ। ନମସ୍କାର ଦର୍ଶକ ବନ୍ଧୁ ବଲ। ନମସ୍କାର ଦର୍ଶକ ବନ୍ଧୁ। ଆଜି ଧାନ ଭିରି ଆଇଛୁଁ। ଆଜି ଧାନ ଭିରି ଆଇଛୁଁ ଆମର କୃଷ୍ଣ ଆଜ୍ଞା ଘରଟା। ଆଜ୍ଞା ଘରଟା। ଟିକେ ହଲି ଦିଅ ଅନ୍ଦାକେ ଟିକେ। ବାଲିପଟା। ବାଲିପଟା। ଆରୁ ଆପଣଙ୍କର ଏଇଟା ତମେ କାଣା ଦୁଇ ପଦ୍ କହିଦିଅ। କାଣା କହେବ ଆମେ? ହଁ। ହେ କହେବି ଅଛି ପଞ୍ଚା କହେବାର। ହଁ, ଆଉ ଆଜି ଆର୍ ଆପଣଙ୍କର ଆଡ଼େ ଧାନ ଧୁନି ଭିରୁଛନ୍ କି ନି ଯେ ଆପଣମାନେ ଟିକେ କହେବେ। ଆଉ ମୁଇଁ ଯାଉଛେଁ ଦେଖାମି, ଆମର୍ ସେ ଧାନ ଯେନ୍ ଜାଗାରେ ଗଦଉଛୁଁ। ହଁ, ଆମର୍ ଖରିବାଲା କହବା ଧାନ ଖେଡ଼େ ପଡ଼ିଥିଲା, ଏଇଟା ବେଟୁଛେଁ ଆଜ୍ଞା। ଚାଷୀ ହିଁ ବଡ଼ ଲୋକ୍ ନ ଆଜ୍ଞା ଦୁନିଆରେ, ଆର୍ ଦୁନିଆରେ କିହେ ବଡ଼ ଲୋକ୍ ନାଇଁ ସିଏ। ଖାଲି ତମେ 6 ମାସ୍ ଯଦି ପାରେ ଯଦି ଧାନ ଚାଷ କଲ, ବର୍ଷ ସାରା ବସିକିରି ଖାଏବ ଆଜ୍ଞା। ଆଉର୍ ଆଦେ ସବୁ କହେବେ ଆମର୍ ଆଜ୍ଞା ମାନେ। ଆସୁନ୍, ଆସୁନ୍ ଆଜ୍ଞା, ଧାନ ଆଜି ଖାରି ଗଦଉଛ? ଆନ୍ତା ଆନ୍ତା କରିଦିଅ ଟିକେ। ହଁ, ଠିକ୍ ଅଛେ। ଆରୁ ଏଟା କାର୍ ଧାନ ଭିରି ଆଇଛ, କହିଦିଅ ଟିକେ। ଆମର୍ କୃଷ୍ଣ ବାବୁଟା ଭିରି ଆଇଛୁ ଆମେ। ଧାନ ଏଇଟା ବହୁଛୁ ସେନୁ। ହଁ, ଦୁଇ ଲୋକ। ଆମେ ଦୁଇ ଲୋକ। ଆଜି ମଦ ମାଂସ ସମସ୍ତଙ୍କୁ ଦିଆଯିବା। ହଁ। ଆଉ ଏବେ ତ ଆମେ ତ ଚାଷୀ ଲୋକ ବାବୁ। ଚାଷୀ ଲୋକ ଆମେ। ହଁ। ଆରୁ ସବେ ଖାଇବେ ଆଜି, ଆଜି ଭୁଜି ବି ଚାଲବା ଇନ। ଆରୁ ସେ ଆମର ଆଜ୍ଞା, ଏଟା ଦେଖୁନ୍, ଏଟା ଖାରି ଟିକେ ଗଦା ହେଇଛେ, ଆର୍ ଫେର୍ ନିକେ ଯିବେ। ହଁ। ଆଉର୍ ଯିଏ କି ଆମର ସହି ଯେ କାଣା ଦୁଇ ପଦ୍ କହ ଟିକେ, କହିଦିଅ ଟିକେ। ବାବୁ କୃଷ୍ଣ ପିଲା, ନାଚି ଦିଅ ଟିକେ। ଆଉ ଯିଏ କି ଆମର କିଛି ଦୁଇ ପଦ୍ କହେବେ, ସାର୍ ବୁନିଥିଲେ, ଧାନ ବୁନିଥିଲେ, ସେ ଆଜ୍ଞା, ସାର୍ ଟିକେ ଦେଖି ଦଉନି ଆଡ଼େ। କାଣା ଦୁଇ ପଦ୍ କହୁନ୍ ଆଜ୍ଞା। ପେଟାଟେ ବେଟୁନ୍। ପେଟା ଧାନଟେ ବେଟୁନ୍। ଦେଖୁନ୍, ଆଜ୍ଞା ଟିକେ ଦେଖେଇ ଦିଅ, ହଁ। ଆରୁ ଆଜି କେନ୍ କେନ୍ ଗାଁ ଆଇଛ, କହିଦଉନ୍ ଟିକେ। ଆଜ୍ଞା। କାଣା ଆଇଛନ୍, କାହାରଟା ଆଇଛନ୍? କେନ୍ କୃଷ୍ଣ? ଆଜ୍ଞା। ଆଉର୍ ଆପଣଙ୍କୁ କ୍ୟାମେରା ଆଗକେ ଆସିକରି କେନ୍ତା ଲାଗୁଛେ? ଆଜ୍ଞା? ହଁ। ଭଲ କାମ ବି କରୁଛୁ ଆମେ। ଯାହା ବି ହଉ। ଆର୍ ଆପଣଙ୍କର ଆଡ଼େ ଧାନ ଧୁନି ଭିରୁଛନ୍ କେଁ କହେ। ମାମୁଁ, କାଣା ଦୁଇ ପଦ୍ କୁହ। ମାମୁଁ, ମାମୁଁ, ହେ, ତମେ ଇଆଡ଼େ ଟିକେ ଦେଖିଦିଅ ହେଲେ ଟିକେ। ମାମୁଁ। ଦଲ ଲାଗିଛନ୍, ଦେଖ, ଦେଖୁଛ, ଦେଖୁଛ ଆଜ୍ଞା ମାନେ। ବୋଇଲେ ଆଜ୍ଞା, ଆଜି ରେସ୍ ଖର୍ଚ୍ଚା? ଆଜ୍ଞା? ଯେ ଆଜ୍ଞା, ଦୁଇ ଲୋକ୍ ଟିକେ ରହ ତ, ଇଆଡ଼େ ଭଲକେ ଟିକେ ରହୁନ୍। ଆଜ୍ଞା, ଦୁଇ ଲୋକ୍ ଧାନ ପେଟେ ଧରିକରି ରହୁନ୍। ହଁ, ଦେଖୁନ୍, ସୈନ୍ୟ ଦଲ କେନ୍ତା ଲାଗିଛନ୍। ହଁ, ଆଜ୍ଞା, ଆପଣ ବି ରହୁନ୍, ସାର୍, ଆପଣ ବି ଟିକେ ରହୁନ୍ ଏନ୍ତା କରି। ଧାନ ଧରୁନ୍ ଟିକେ। ଧାନ ଧରୁନ୍ ଆଜ୍ଞା। ହଁ, ହେ ଦେଖୁନ୍। ହଁ, ଟିକେ ଧାନ ଧରୁନ୍, ପାଖ୍କେ ଟିକେ ରହୁନ୍, ପାଖ୍କେ। ହଁ। ହଁ, ଓକେ, ଓକେ। ଦେଖ, ସୈନ୍ୟ ଦଲ ଦେଖ। ଆର୍ ଏଇଟା ଆପଣମାନେ ଧାନ ଭିଡ଼ଲେ ନ କେନେ ଆପଣଙ୍କର ଆଡ଼େ ଯେ, ଆପଣ ଆମକୁ କମେଣ୍ଟ ମାଧ୍ୟମରେ ଜଣାବେ। ଆଜି ଏଇଟା ଆମର ଧାନ ଭିଡ଼ି ଆଇଛୁଁ ଆଜ୍ଞା। ବହୁତ ବହୁତ ସୈନ୍ୟ ଦଲ ଆଇଛନ୍। ଆଜି ରେସ୍ ଖର୍ଚ୍ଚା ହେବା। ଏବେ ଖର୍ଚ୍ଚା ବି କରୁଛୁଁ ଆଜ୍ଞା, ଆର୍ ଖର୍ଚ୍ଚା ଦଉଛୁଁ ବି, ତାର୍ ପରେ ଯେ ଲୋକ୍ ବାହାରୁଛନ୍ ସାର୍। ଦେଖୁନ୍। କାଣା କହେବେ ସେଠି ଆଜ୍ଞା, ଜନ୍ମ ସେଠି? ଭାତ ଖାଉଛୁ ତ। ହଁ। ଧାନ ଭିଡ଼ି ଆଉ ଆଇକରି ଇଟା ଭାତ ଖାଉଛୁ, ଫେର୍ ଭିଡ଼ି ପଡୁଛି। ଯେ ସମ୍ବଲପୁରୀ କହ, ସମ୍ବଲପୁରୀ କହ, ଇଟା ପଖାଲ ଖାଉଛେଁ ବଲ। ଖାଉଛୁ ଆଜ୍ଞା। ହଁ। ଇଟା ଆମର ବାବୁ ଇଟା। ଇଟା ବାବୁ, ଟିକେ ହା କରିଦିଅ। ହଁ। ଭାତ ଖାଉଛୁ ଏଟା, ପରେ ଟିକେ ଫେନ୍ କଥା ହେମା। ସବୁ ଇଟା ଧାନ ଭିଡ଼ବେ ଆଜ୍ଞା। ଆମ ବାଲିପଟାରେ ବି ଆମର ଜମିନ୍ ଅଛେ ତ, ବଲେ ଡବଲ ଚାଷ ହେସି ଆଜ୍ଞା, 7.5 ଏକର ସବୁ ହେସି। ବଲେ ଏଇଟା ସବୁ ଭାଇମାନେ ଏଇଟା ଧାନ ଭିଡ଼ି ଆଇଛନ୍। ଆଜି ଗଦେଇ ଦେମୁ ଆଜ୍ଞା। ଆଉର୍ 15 ଜଣ ଆଇଛନ୍, ଆଉ ବି ପାଞ୍ଚ ଜଣ ଅଧା ସାଡ଼େ ଭିରୁଛନ୍।